ଗୁଡ୍ ଇଭିନିଂ, ଜୟ ମା ସମଲେଇ। ଆଉ ଆଜି ହଉଛି ମଙ୍ଗଳବାର, ଆଉ ବହୁତ ଦିନୁ ଆମର୍ ଘର୍ କୁଣିଆ ଆସ୍ମୁ କହୁଥିଲେ, ଆଉ ନି ଆସିଥିଲେ ନ। ମୁଇଁ ୱେଟ୍ କରୁଥିଲି, ତ କିଏ ଆସିଛନ୍ ଆମର୍ ଘର୍ ଟିକେ ଦେଖି ପକଉଁ। ହ୍ୟାଲୋ, କେନ୍ତା ଅଛ ସମସ୍ତେ? ଇଟା ହଉଛନ୍ ମୋର୍ ଦେବର ଦେବରାନୀ, ଇମାନଙ୍କରନୁ ଦୁଇ ନମ୍ବରଟା ଇଟା ଆମର୍ ବାବୁ, ଆଉ ସେଟା ତାଙ୍କର୍ ୱାଇଫ। ଦୁଇ ଜଣଙ୍କର ଚ୍ୟାନେଲ ଅଛେ, ୟୁଟ୍ୟୁବ ଚ୍ୟାନେଲ। ବାବୁ, ତାଙ୍କର ବି ଗୁଟେ ୟୁଟ୍ୟୁବ ଚ୍ୟାନେଲ ଅଛେ। କହୁନ୍ ବାବୁ ଟିକେ କେନ୍ତା। ମୋର୍ ୟୁଟ୍ୟୁବ ଚ୍ୟାନେଲର ନାଁ ହଉଛେ ୱେଷ୍ଟ ଓଡ଼ିଶା ବ୍ଲଗର। ଆଉ ମୋର୍ ଯଦି କେହି ସବସ୍କ୍ରାଇବର ମାନେ ଅଛ, ଦେଖୁଛ ହେଲେ, ଏଇଟା ହଉଛନ୍ ମୋର୍ ଭାଉଜ, ଆଉ ଏଇଟା ମୋର୍ ଦାଦା ଭାଉଜଙ୍କର ଚ୍ୟାନେଲ ହେ। ତ ଟିକେ ସପୋର୍ଟ କରବ, ଟିକେ ଛନ୍ ଆଉ ଭିଡିଓ ମାନେ ବନଉଛନ୍, କିଛି ଭୁଲ ହେଲେ ବି ବତାବ, କାଣା ମାନେ ଭୁଲ ହଉଛେ, କେନ୍ତା ଭିଡିଓ ଦେଖିଲେ, ମାନେ କେନ୍ତା ଭିଡିଓ ବନାଲେ ଭଲ ହେବା, ସେଟା ଟିକେ ବତାବ। ନୂଆ ନୂଆ ଖୁଲିଛନ୍, ଆଉ ଏଇଟା ତ ଆମେ ଆସିଛୁଁ, ବହୁତ ଦିନୁ ଡାକୁଥିଲେ। ମାନେ ଆସ ଇଆଡ଼େ। କାଁ କହି, କାମ ହେନ୍ତା ଥିଲା ନା, କାମ ଛାଡ଼ିକି ତ ଆସିନି ହେ। ଆଉ କେତେ ଖୁସାମତ କରିକିରି ଆନିଛେ, ସ୍ୱେଟର ଘିନିଦେଲି, ଗେଞ୍ଜି ଘିନିଦେଲି ବୋଲେ ଆସିଛନ୍। ସ୍ୱେଟର ଘିନିଦେଲି, ଗେଞ୍ଜି ଘିନିଦେଲି, ହେଥିର୍ ଲାଗି। କାଏଁ ଯେ କି କାମ କରସୁଁ ନା, କାମ କରସୁଁ ବୋଲେ। ୟୁଟ୍ୟୁବର ଭରସା ଥି ରହିଲେ ନି ହୁଏ, କାମ କରବାର୍ ଲାଗି ପଡ଼ସି। ଆଉ ସେ କାମଟା ମାନେ ବନ୍ଦ ହେସି, କେନ୍ ଦିନ ବନ୍ଦ ଥିସି। ଏଖେନ୍ ଦେଖ ଡିସେମ୍ବର 25 ଅଛେ ବୋଲେ ଏଖେନ୍ ଟିକେ ବନ୍ଦ ଅଛେ 2-3 ଦିନ ବୋଲେ ସେ ମାମା ଏଟା ମୁଇଁ ଯାଉଁ ବୁଲିକିରି ଆସ୍ମା କହିଲି। ଆଉ ଦାଦା ଭାଉଜ ବି ଡାକୁଥିଲେ ବହୁତ ଦିନୁ, ଯେନ୍ଟା କି ବନେଇନେ ବହୁତ ସାରା ଜାଗା ଅଛେ, ଯେନ୍ତା କି ହେଇଗଲା ଖଣ୍ଡାଧାର ଅଛେ, ରୁକୁଣା ଡ୍ୟାମ୍ ଅଛେ, ପ୍ରଧାନପାଟ ବି ଅଛେ, ଆଉ ପାଖେ ଅଛେ ଛୋଟ ଛୋଟ ଜାଗା, ଦାର୍ଜିଲିଂ ପିକନିକ ସ୍ପଟ, ସେ ସବୁର ଭିଡିଓ ବନାବାର ଥିଲା। ବହୁତ ଦିନୁ ଆସବି କହିକିରି ଭାବୁଥିଲି। ମୋର ତ ୟୁଟ୍ୟୁବ ଚ୍ୟାନେଲ ଖୁଲବାଟା 2 ବରଷ ହେଇଗଲାନ। ବୋଲେ ଭାବିଥିଲି ବହୁତ ଦିନୁ ଆସବାର ଲାଗି, ବାକି ଟାଇମ୍ ନି ହଉଥି, ଆଜ୍ ଟାଇମ୍ ଆଜ୍ ହେଇଯାଇଛେ। ତ ଏଟା ଆସିକିରି ପହଞ୍ଚି ଯାଇଛୁ। ଏଟା ରାସ୍ତା ତ ପୁରା ବହୁତ, କାଁ କହିବି, ପୁରା ମାନେ ଅଧା ଅଧା ରାସ୍ତା ଭଲ ଥିଲା, ଖରାପ ଥିଲା। ଫେରି ଯେ ଜାମ୍ ଲାଗିଥିଲା ରାଉରକେଲା ନେ ତ ବ୍ରିଜ ଯେନ୍ କହନ ପୁରା ସେନେ କେତେ ଟାଇମ୍ ଲାଗିଲା ପୁରା। ବୋଲେ ଆସଲୁ, ଏଟା ପହଞ୍ଚଲୁ, ଥଣ୍ଡା ବି ଲାଗୁଥାଏ, ଚାହା ଫାହା ଦେଲେ, ଧୁଇ ଧୁଆ ହେଲୁ, ପିଇଲୁ। ଏଟା ବସିଛୁ ଏଖେନ୍, ଆଉ ଏଖେନ୍ ଏଟା ରୋଷେଇ ବାସ କରବେ। ଆଉ ଆଜି ରେଷ୍ଟ ନେମୁ, ଆଉ କାଣା ସବୁ କାଲଠାନୁ ବୁଲି କରି ଯିମୁ। କାଲକା ରୁକୁଣା ଡ୍ୟାମ୍, ନାଇଁ ତ କାଁ କହେସନ୍ ସେଟା? ଖଣ୍ଡାଧାର। ଖଣ୍ଡାଧାର କେ ଲାଷ୍ଟ ଥି ଗଲେ ହେତା ଭାବୁଛୁ, କାଏଁ ଯେ କି ନି ସେନେ ଚଢିକି ଲାଗବା ନା, ତ ପହିଲ ଦିନ ଯଦି ଚଢି ଚଢା କି ଥକି ଗଲେ ଟିକେ ଅଡୁଆ ହେ। ବୋଲେ ସେଥିର୍ ଲାଗି। ଚ୍ୟାନେଲର ନାଁ ଟିକେ କହିଦିଅ ତମେ। ଆଚ୍ଛା, ଆଉ ତାଙ୍କର ବି ଗୋଟେ ଚ୍ୟାନେଲ ଅଛି, ତାଙ୍କରଟା ବି ସବସ୍କ୍ରାଇବ କରିଦେବ। ଦେଖୁଛ, ତାଙ୍କରଟା ଖାଲି କହୁଛି ନା, ମୋରଟା କହିବାନି। ଡୁଲା ସନ୍ଧ୍ୟା ସମ୍ବଲପୁରୀ ବ୍ଲଗ କହିକି ତାପରେ ରନ୍ଧାବଢାର ସେନ୍ତା ଭିଡିଓ ମାନେ ବନାସନ୍। ତ ସେଟା ବି ଟିକେ ଦେଖିବେ, ସପୋର୍ଟ କରବେ। ଯଦି ମୋର କେହି ସବସ୍କ୍ରାଇବର ଦେଖୁଛନ୍ ହେଲେ, ଯଦି ମତେ ଜାଣିଛ ଆଗରୁ ହେଲେ ତ ଟିକେ କମେଣ୍ଟ କରିକିରି କହେବ, ଦେଖମା କେତେ ଲୋକ ଜାନିଛନ୍, ନି ଜାନତେ ବେଲେ ଲାଗୁଛେ। ଆଉ ତ ଦେଖମା କାଣା ହଉଛେ ଯେ, କେନ୍ କେନ୍ ଯାଉଛୁଁ ବୁଲିକା ଯେ, ମଜା ଲାଗ୍ବା ପୁରା ବୁଲିକା ଯେ। ଏଇଟା ପହିଲା ଥର ଆସିଛୁଁ ବନେଇ କି, ଡ୍ରୋନ୍ ବି ଆନିଛେ, ଆଉ ଡ୍ରୋନ୍ ସଟ୍ ବି ଟିକେ ଟିକେ ଦେଖବ, ଏଇ ଚ୍ୟାନେଲରେ ବି ଆସବା। ଆଉ ଠିକ୍ ଅଛେ। ଖୁସ୍ ଲାଗୁଛେ ତ ଆସିକି? ଖୁସ୍ ଲାଗୁଛେ। ମୁଇଁ ତ କେତେ ଦିନୁ ଭାବୁଥିଲି ଆସବାର ଲାଗି। ତ ଫ୍ରେଣ୍ଡସ୍ ମାନେ, ମତେ ଆଜି ବହୁତ ଖୁସ୍ ଲାଗୁଛେ। ପୁରା ସକାଲୁ ମୁଇଁ ବହୁତ ଏକ୍ସାଇଟେଡ୍ ଥିଲି କି ଆଜି ଆମର କୁଣିଆ ଆସବେ କହିକି ପୁରା। ମତେ କାଲି ରାତି ଝୁମା ହିଁ ନି ଲାଗି ପୁରା। ଆଉ ପୁରା ଝୁମା ହିଁ ନି ଲାଗିଲା। ସତେ ନି ଲାଗିଲା। ମତେ ବହୁତ ଖୁସ୍ ଲାଗୁଥିଲା କି ଆସବେ କହିକି। ଆଉ ଆମେ ତ ହେନ୍ତା କି ଘରକେ ଗଲେ ବି ଆମେ ଦି ଜଣ ପୁରା ନିଜର ପୁରା ଫ୍ରେଣ୍ଡ ବାଗି ବହୁତ କ୍ଲୋଜଲି ବହୁତ ମିଶୁଁ। ଆଉ ବହୁତ ଖୁସ୍ ଲାଗୁଥିଲା, ଆସବେ ହେଲେ ଆମେ ଇଟା କରମୁ ସେଟା କରମୁ, କେତେ କଥା ଭାବି ଦେଇଛୁ, ପୁରା ଭାବି ଦେଇଥିଲି। ଦେଖୁନ୍ କାଁ କାଁ କଥା ଭାବିଛନ୍ ଆଉ କାଁ କାଁ କରୁଛନ୍ ଯେ। ଆଉ ନନୀ ଭଲ୍ ତୁନ୍ ଶାଗ ରାନ୍ଧସନ୍ ସବୁ, ତାଙ୍କର ବ୍ଲଗରେ ସେୟାର କରସନ୍ ସବୁ ତୁନ୍ ଶାଗ, ଭଲ୍ ଭଲଟା ରାନ୍ଧସନ୍ ଦେଖିବେ। ଆଉ ଆପଣମାନେ ବି ଟିକେ ବନେଇ ଦେଖିବେ, ବହୁତ ଟେଷ୍ଟି ଲାଗ୍ସି, ମୋର୍ନୁ ବି ବହୁତ ଭଲ୍ ରାନ୍ଧସନ୍। ତ ଫ୍ରେଣ୍ଡସ୍, ଏବେ ମୁଇଁ ଯାଉଛେଁ ରନ୍ଧାବଢ଼ା କରବି। ଆଉ ବାବୁ ଆଉ ବି ବହୁତ ଥକି ଯାଇଛନ୍, ନନୀ ଆଉ ବାଇକରେ ଆସଲେ ହେତେ ଦୂରୁ ତ ଟାୟାର୍ଡ ହେଇଯାଇଛନ୍ ବହୁତ ପୁରା। ତ ଜଲ୍ଦି ଟିକେ ରାନ୍ଧସି, ଖାନା ପିନା କରି ଜଲ୍ଦି ଖାଇକି ଶୋଇଯିବେ, ରେଷ୍ଟ ନେବେ। ହେଲେ କାଲି ଆମେ ଭିଡିଓ ବନାବାର୍ ଲାଗି ଫେର୍ ବାହାରକେ ଯିମୁ କହୁଛୁଁ। ଯେନେ ଯିମୁ ଆପଣମାନକେ ସେଟା ଭିଡିଓ କରିକି ଦେଖାମୁ। ଆଉ ଏବେ ତ ଡିସାଇଡ୍ ନିହା ହୁଏ କି କେନ୍ ଜାଗାରେ ଯିମୁ କହିକି, ତ କାଲି ଗଲେ କା ଭିଡିଓଟା ଛାଡ଼ଲେ ଦେଖିବେ ଆପଣମାନେ। ଯଦି ପହଲା ଥର ଇ ଭିଡିଓ କେ ଦେଖୁଛ ହେଲେ ଚ୍ୟାନେଲ କେ ସବସ୍କ୍ରାଇବ କରିଦେବ, ଯେହେତୁ କି ନେକ୍ସଟ ଟାଇମ ଯେନ୍ ବି ଭିଡିଓ ସବୁ ଆସବା, ଯେନ୍ ଆମେ ବୁଲିକେ ଯିମୁ, ତ ସେ ଭିଡିଓ ଗୁରା ଦେଖି ପାରବେ। ତ ଆଶା କରୁଛୁଁ ଆଜିର ଭିଡିଓଟା ଆପଣଙ୍କୁ ଭଲ ଲାଗିଥିବା। ଯଦି ଭିଡିଓଟା ଭଲ ଲାଗିଲା ହେଲେ ଭିଡିଓ କେ ଲାଇକ୍ କରିଦେବେ, କିଛି ମତାମତ ଥିଲେ କମେଣ୍ଟ କରିକିରି କହେବେ, ଆଉ କେନ୍ କେନ୍ ଜାଗା ଯଦି ସଜେଷ୍ଟ କରୁଛନ୍ ବଣେଇର ହେଲେ ସେଟା କମେଣ୍ଟ କରିକିରି ବି କହେବେ ଯେ ଆମେ ଯିମୁ ସେନେ ଭିଡିଓ ବନାବାର ଲାଗି ଆଉ ଦେଖବାର ଲାଗି। ଆଉ ବଣେଇର କାଣା ଖାଇବାର ଲାଗି ଭଲ ଲାଗ୍ସି କି କାଣା ଏନ୍ତା ଜାଗା ଅଛି, ମାନେ ଯେନେ ନିହାତି ଯିବାର କଥା, ସେଟା ବି କମେଣ୍ଟ କରିକିରି ଜଣାବେ, ଠିକ ଅଛେ? ତ ଆଜିର ଭିଡିଓ କେ ଆମେ ଇନା ସମାପ୍ତ କରୁଛୁ। ଫେର ଥରେ ଦେଖା ହେମା ଗୁଟେ ନୂଆ ଭିଡିଓରେ, ସେତେ ଯାଏ ଭଲସେ ଥିବେ। ଆଉ କାଁ କହେବି, ଟାଟା ଆଉ ବାଏ ବାଏ।